ଏତେ ବଡ଼ ଘେର୍ ରେ ଇନେ ଉହଲେ ଉହଲେ ଟିକେ ଟିକେ ଲଟକି ଯିବା ପୁରା। ନିଜେ ତ ଲଗେଇ ପକାବେ ଆଜ୍ଞା, ଏଇଟା। ଆରେ, ଆରେ। ହାଏ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁଁ। ତ ଆଜ୍ ଯାଉଛୁଁ ଟିକେ, ମୋର୍ କିନି 3 ଦିନ ହେଲାନ ମତେ ଟିକେ ଝୁମରା ନାଇଁ ଲାଗବାର୍ ହେନ୍ତା, ତ ଯାଉଁ ଯିମା ଆଜକା ହସ୍ପିଟାଲ ଯାଉଛୁଁ। ତ ଇଟା ଆମେ ବାହାରି ପଡ଼ଲୁନ, ଆଉ ତାପନେ ଇଟା ଶୁଇଛନ୍, ତାପନେ ବି ଯିବେ, ବାକି ତାପନେ ନୁହେଁ ବାହାରନ୍। ଆଉ ଦେଖ, ମୋବାଇଲ ଯେନ୍ ଧରିଛନ୍ କିନି, ଇଟା ଯେନ୍ ତାପନେ ନୂଆ ମୋବାଇଲ ଆନଲେ, ହେଇଟା 30,000 ଯେନ୍ ପଡ଼ଲା, ଆଉ ୱାଟର ପ୍ରୁଫ ମୋବାଇଲ ଏ, ଭିଜିଗଲେ ବି ଯେନ୍ କିଛି ନା ହୁଏ ହେଇଟା। ତ ଆମେ ଇଟା ପହଞ୍ଚିଗଲୁ ହସ୍ପିଟାଲ, ତ ଗଭର୍ନମେଣ୍ଟ ହସ୍ପିଟାଲ ହିଁ ଯାଇଥିଲୁ। ତ ଏଇଟା ତାପନେ, ନିନି, ବାପା ଆଉ ମୁଇଁ, ମାନେ ଆମେ ଚାରି ଜଣ ଯାଇଥିଲୁ। ତାରପରେ ହସ୍ପିଟାଲରେ ଏଇଟା ଦେଖେଇ କରି ଆସିଥିଲୁ ନ, ଗାଡ଼ି ବାପା ସିଆଡ଼େ ଆନି ଯାଇଥିଲେ, ତ ତାରପରେ ଆମେ ଯିମୁ। ତ କାଣା ହେଇଥିଲା କହେମି, ମୁଇଁ 3 ଦିନ ହେଲାନ ଶୁଇ ନି ପାରୁଥାଇ, ଆଉ ପୁରା ଆଏଂ ମାନେ ବହୁତ ଦରଦ କଲା। ତ ଗଲୁ ଯେତେବେଲେ ହସ୍ପିଟାଲ କିନି, ତ ମୋର୍ ଆଖିରେ ମାନେ ଚଷମା ଲାଗ୍ବା ଏଇଟା, ତ ସେଟା -0.5 ବାଲା ଯେନ୍, ଏଟା ତ ଡେଲି ସବକର ମାନେ ଏଛେନି ଲାଗି ବସଲାନ, ତ ହେଇଟା ହିଁ ଲାଗଲା। ତ ସେଇଟା ଲାଗଲା ବେଲେ ହସ୍ପିଟାଲରେ କିନି ଟାଇମ୍ ଲାଗ୍ବା କହିଲେ, ଯଦି ସେନ୍ତା ଆନବା ବେଲେ। ଆଉ ତାପନେ ଏଇଟା ଡ୍ୟୁଟି ନେ ତାକୁ ଛାଡ଼ିଦେଲୁ, ଟିଫିନ୍ ନେଇକରି ଗଲେ ସେ, ସକାଲୁ ରାନ୍ଧି ବାଢ଼ିକରି ଆସିଥିଲି। ତ ତାରପରେ ଆମେ ଗଲୁ, ମାନେ ଦୁକାନୁ ନ ଆନି ଆମୁ ବୋଲିକରି ଗଲୁ। ତ ତୁଷାର ମାର୍କେଟ କମ୍ପ୍ଲେକ୍ସ ଯେନ୍ ସୁନ୍ଦରଗଡ଼ରେ ଅଛି, ଆମର ହସ୍ପିଟାଲ ସାମ୍ନାରେ, ତ ହେଇନ ହିଁ ଭିତରକେ ଯିବ କି ଲେଫ୍ଟ ସାଇଡ୍ରେ ଅଛେ ଦୁକାନ। ତ ହେନକେ ଗଲୁ, ମାତ୍ର 15 ମିନିଟ୍ରେ ହିଁ ରେଡି କରିକରି ଚଷମା ଦେଲେ। ତ ଦେଖବେ ଚାଲୁନ୍, ଆକ୍ଚୁଆଲି କେନ୍ଟା ମତେ ନେଇଥିଲେ ଭଲ୍ ହେଇଥିତା ଇଏ କହିବେ। ବାକି କିନି ମତେ ଇ ଗୁଟକ କିନି ଷ୍ଟାର୍ଟିଂ ପହଲା ହିଁ ଲଗାଲି, ତ ମତେ ଇଟା ଭଲ୍ ଲାଗଲା। ଆଉ ତାରପରେ ଯେତେଟା ବି ଟ୍ରାଏ କଲି, ଦେଖବ ମାନେ ଯେନ୍ସି ଠାନକେ ବି ଯିବ, ଜାଣା ବି ଘିନି ଯିବ, ଷ୍ଟାର୍ଟିଂରେ ଯେନ୍ ଜିନିଷଟା ଦେଖିଥିବ ସେ ଜିନିଷଟା ଏନ୍ତା ଭଲ୍ ଲାଗ୍ସି ଯେ କିନି ଆଉ କେନ୍ସିଟା ବି ନେତିନ୍ ଲେଖେ ନି ଲାଗେ। ତାରପରେ ମୁଇଁ ବହୁତ ସାରା ଦେଖଲି, ମାନେ ଆହୁରି ସାତ ଆଠଟା ପୁରା ଟ୍ରାଏ କଲି, ବାକି ମତେ ସେ ଗୁଟେ ନ ହିଁ ଭଲ୍ ଲାଗଲା। ତ ହେ ଗୁଟେଟା, ଇ ଗୁଟକ ବି ଟିକେ ଭଲ୍ ଲାଗୁଥିଲା ଯେ, ମାନେ ଏଛିନି ଦେଖୁଛେଁ ବେଲେ ମତେ ଇ ଗୁଟକ ଟିକେ ଭଲ୍ ଲାଗୁଛେ, ବାକି କିନି ମତେ ସେ ଷ୍ଟାର୍ଟିଂରେ ଯେନ୍ଟା ଚେକ୍ କରିଥିଲି, ମତେ ହେଟା ହିଁ ଭଲ୍ ଲାଗଲା। ତାରପରେ ଗୁଟେ କିନି ରେଡ୍ ରେଡ୍ ଦେଇଥିଲେ, ତ ସେଟା ବି ମତେ ଏତେ ଖାସ୍ ନାଇଁ ଲାଗଲା, ତ ମତେ ହେଟା ବି ଭଲ୍ ଲାଗଲା। ଆଉ ମୋର୍ ମୋବାଇଲ କଭରରେ ନାଇଁ ଯିବେ, କାଏଁଯେ କି ମୋର୍ ବେଟା କିନି ଘିଚି ଘିଚି କରି ମୋର୍ ମୋବାଇଲର କଭର ଖରାପ କରିଦେଲା। ମୋବାଇଲ ଭଲ୍ ଅଛେ, ବାକି କଭର ଖରାପ କରିଦେଲାନ। ତ ଏତେ ସାରା ଚଷମା ଏଇଟା ପୁରା ସବୁ ଏଇଟା ଟ୍ରାଏ କରିଥିଲି, ବଟ୍ ମତେ ଇ ଗୁଟେ ହିଁ ଭଲ୍ ଲାଗିଥିଲା। ଏଇଟିକେ ତାରପରେ କାଜ୍ ଲଗାବାର୍କେ ଦେଇଦେଲୁ, ଆଉ ତାରପରେ ଲଗେଇଦେଲେ ଏଥିରେ। ଆଉ ମୁଇଁ ସେ ମୋଟା ବାଲାଟା ଲଗାଲି, ପତଲା ବାଲା ମୋଟା ବାଲା ଦୁଇ ପ୍ରକାରର ରହୁଛେ, ତ ମୁଇଁ ମୋଟାଟା ଲଗାଲି। ଆଉ ତାରପରେ ଆମେ ଫେର୍ ଘରକେ ପଲେଇ ଆସ୍ନୁ। ତ ଦେଖୁନ୍, ଆଉ ଆମେ କିନି ଆସିକରି ବାହାରେ ଟିକେ ବସିଥିଲୁ ନିନି ସାଙ୍ଗେ, ମାନେ ନିନି ଭିତରେ ନା ରହୁଥିଲା, ବାହାରେ ଟିକେ ଆସିକରି ବସିଲୁ, ତ 15 ମିନିଟ୍ରେ ରେଡି କରିଦେଲେ, ଧରିକରି ପଲେଇ ଆସ୍ନୁ। ଆଉ ସନ୍ଧ୍ୟାରେ ଏଇଟା ଆମେ ବୁଲି ବାହାରିଥିଲୁ, ମା, ମୁଇଁ ଆଉ ନିନି। ତ ନିନିକେ ଦେଖ ଏଇଟା। ତ ଆସୁଁ ଟିକେ ପାଖ ଆଡ଼େ ବୁଲିକରି। ତ ବଡ଼ ନାନୀର ସାଙ୍ଗ ଘର୍, ତାକର୍ ଘର୍ ଯାଇଥିଲୁ। ତ ତାକର୍ ଘରେ ଏଇଟା ବତକ ମାନେ ଅଛନ୍, କୁକୁଡ଼ା ରଖିଥିଲେ ସେମାନେ। ତ ନିନି ଏଇଟା ଠିଆ ହେଇକିରି ଦେଖୁଥିଲା। ଆଉ ଏତେ ସାରା ଗଛ ପତର ରଖିଛନ୍ ତାକର୍ ବାରିଆଡ଼େ, ଆମେ ଟିକେ ବୁଲି ଆସ୍ଲୁ। ବହୁତ ହି ବଢ଼ିଆ ହେଇଛେ ତାକର୍ ବାରିଆଡ଼େ। ତ ଦେଖେଇଦେମି ଆପଣ ମାନକେ ସବକେ। ଆଉ କେନ୍ତା ଇନ ସୁନ୍ଦର ମାନେ ସବୁଆଡ଼େ ଦେଇ ଦେଇଛନ୍ ହେଟା। ଇନ ପାଏନ୍ ଛାଡ଼ି ଦେଇଥିଲେ, ବତକ ମାନେ ହେନ ଥିଲେ ବେଲେ ହେଟା ପାଏନ୍ ପାଇପ୍ ପୁରା ଛାଡ଼ି ଦେଇଥିଲେ ହେନ। ଆଉ ଦେଖ ଏଛନି ତକ୍ ବି, ମାନେ ଏଛନି ଇଟା ତ କାଲିର ଭିଡିଓ ଏ, ଫିର୍ ବି ଦେଖ ପନସ୍ କେତେ ଫଲିଥିଲା। ତାରପରେ ଆମେ ବାରିଆଡ଼େ ଟିକେ ବୁଲିଗଲୁ, ଆପଣ ମାନକେ ବି ଚାଲୁନ୍ ଦେଖାମି ତାକର ବାରିଆଡ଼େ। କେତେ ସାରା ଗଛ ମାନେ କେତେ ସୁନ୍ଦର ସୁନ୍ଦର, ମାନେ ୟେଲୋ କଲରର ମନ୍ଦାର ଫୁଲ ମୁଇଁ ତ ନା ଦେଖିଥାଇ କେବେ। ତ ଇନ କେତେ ସାରା ପୁରା ଗୁଲାପ ଫୁଲ ବାଗି ଦିଶୁଥିଲା। ଆଉ ସ୍ନେକ୍ ପ୍ଲାଣ୍ଟ ଦେଖ କେତେଟେ ଅଛେ। ଆଉ ଏତେ ସାରା ଶୋ ଗଛ ଅଛେ, ମାନେ କି ଯେତେ ନର୍ସରୀ ମାନକେ ନି ଥିବା, ହେତେ ପୁରା ହେତେ ପ୍ରକାରର ଗଛ ମାନେ ଅଛେ। ଆମେ ନି ଯେନ୍ ଧରିଛେ ହେଟା ଗୁଟେ ଡାହିଟେ ଯେନ୍, ହେଟା ହେନ୍ତା ଗଛ ମାନେ ବି ଅଛେ। ଆଉ ବହୁତ ସାରା ମାନେ କେତନି ପ୍ରକାରର ଗଛ ମାନେ ଥିଲା, ବହୁତ ଭଲ ଲାଗଲା ତାକର ବାରିକେ ବୁଲି ଯାଇଥିଲୁ ଯେନ୍। ତ ଫ୍ରେଣ୍ଡସ୍, ଭାବୁଛେଁ, ଆଶା କରୁଛେଁ ମୋର୍ ଭିଡିଓ ମାନେ ଆପଣମାନକେ ଭଲ୍ ଲାଗିଥିବା। ତ ଯେନ୍ ମାନେ ବି ଭିଡିଓରେ ନୂଆ ଅଛନ୍, ସବସ୍କ୍ରାଇବ୍ ଟେ କରବେ ଆଉ ଆମର ଏନ୍ତା ଭିଡିଓ ମାନେ ଦେଖୁଥିବେ। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ମତେ ତ ଏନ୍ତା ଘର୍ ମାନେ ବାଏର୍ ବୁରା ଥିବାଟା ଭଲ୍ ଲାଗ୍ସି, କାଏଁଯେ କି ଆମର୍ଟା ଗାଁ ଏ, ହେଥିର୍ ଲାଗି। ଆଉ ଟାଉନ୍ରେ ରହେବାର୍ କେ ଇଥିର୍ ଲାଗି ଗୁଟେ ଜିନିଷ୍ ଭଲ୍ ନି ଲାଗେ କି ଗାଁନେ ଦେଖବ ପୁରା ବୁଲି ଚାଲି ସବକିରର୍ ଘର୍ ଯାଇପାରବ, ଆଉ ଟାଉନ୍ରେ ତ ହେତେ କେହି କାହାକେ ଚିହ୍ନି ନି ଥିସନ୍, ହେନ୍ତା ହିଁ ହେସି। ତାର୍ ପରେ ସନ୍ଧ୍ୟାରେ ପଲେଇ ଆସ୍ଲୁଁ ଘରକେ, ଫେର୍ ରୁଟି ତରକାରୀ ସବୁ କଲି। ଆଉ ରାତିକେ ମୋର୍ ବେଟାକେ ଦେଖ, ତାର୍ ପୁତଲିର ପୁରା ହାତ୍କେ ଭଙ୍ଗେଇ ଦେଇଛେ। ଆଉ ସେ କାଣା କହେସି ଜାନିଛ? "ମା, ହାଟୋ" କହେସି। ହାତ କହେସି, ସେ କେନ୍ତା ହାଟୋ ବୋଲସି। ଶୁନବେ କେନ୍ତା କହେସି ଯେ, ମାନେ ଭଙ୍ଗେଇ ଦେସି ଆଉ। ମୋର୍ ବେଟା ଖେଲି ଖୁଲା ସାରଲା, ତାର୍ ଲାଗି ମୁଇଁ ଇଟା ଟିକେ ଫ୍ରାଏ ବାଲା ମ୍ୟାଗି କରିଦଉଥିଲି, କାଏଁଯେ କି ଇଟା ତାକେ ବହୁତ ପସନ୍ଦ ଲାଗ୍ସି, ତ ସେ ଖାଏବା ଇଟା। ତ ଇଟା ମୁଇଁ ତାକେ ସବୁ ସବଜି ଦେଇକରି ଇଟା ଭାଜି ଭୁଜା କରି ତାର୍ ଲାଗି ମ୍ୟାଗି ଟିକେ କରିଦେଉଛେଁ, ଆଉ ତାର୍ ପରେ ସେ ଖାଏବା ଇଟା। ତ ଆଜିର୍ ଭିଡିଓଟା ଏତ୍କି ନ ଥିଲା, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଜିର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ କରବାର୍ କେ ନାଇଁ ଭୁଲବେ, ସେୟାର କରବେ, ଆଉ ଯେନ୍ ମାନେ ଭିଡିଓରେ ନୂଆ ଅଛନ୍ ସବସ୍କ୍ରାଇବ କରବେ। ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।